ସ୍ପେସିଆଲି ଆମର୍ ଝିଅମାନଙ୍କର ଫେଭରେଟ୍ ଜିନିଷ୍ ଗୁଟେ ଖାଇବାରଟା କାଣା କହୁନ୍? ହଁ, ଆଜି ବାବୁ ଗୁଟା ମୁଡ଼ ଛଡ଼େଇଛେ ଆଉ ଦେଖୁନ୍ କେନ୍ତା କ୍ଲଚର ଖିଚିଛେ, ପୁରା ନିନି ବାଗି ଦେଖୁଛେ। ଏଭ୍ରିୱାନ୍, ମୁଇଁ ରାଜଶ୍ରୀ ସ୍ୱାଗତ କରୁଛେଁ ଫିର୍ ଗୁଟେ ନୂଆ ଭିଡିଓକେ। ଆଶା କରୁଛେଁ ସମସ୍ତେ ବହୁତ ହି ଭଲରେ ଥିବେ। ଏଟା ଦେଖୁନ୍, ମର୍ଣ୍ଣିଂର ଟାଇମ୍ ଏ ଆଉ ବାବୁର ସେରେଲାକ୍ ସରିଯାଇଥିଲା, ତ ଏଟା ମୁଇଁ ଦେଖୁନ୍ କାଢୁଥିଲି। ଆଉ ମୁଇଁ ଗୁଟେ ଦେଖୁନ୍ ଏନ୍ତା ଜାର୍ରେ ଭରି ଦେସି। ତ ଏବେ କାଣା ହଉଛେ, ତାର ଏଟା ଲାଷ୍ଟ ଷ୍ଟେଜ୍ ଏ, ତାହାକେ ହଉଛେ 18 ମନ୍ଥ, ବେଲେ 18ରୁ 24 ମନ୍ଥର ଅନା ହେଇଛେ। ଦେଖୁନ୍, ଏଟା ଫାଇଭ୍ ଗ୍ରେନ୍ସ ଆଣ୍ଡ ଫ୍ରୁଟ୍ସର, ଏଥିରେ ବହୁତ ଦାନା ଦାନା ଥିସି, ତ ସେଥିର୍ଲାଗି ଏଟା ଟିକେ ଗରମ ପାଣିରେ ଦେଇଦେବେ, ବଢ଼ିଆ ହେସି ଆଉ ଛୁଆମାନେ ବହୁତ ଇଜିଲି ଖାଇଦେସନ୍। ତ ବାବୁ ଏଟା ଉଠଲାନ, ଦେଖୁନ୍, ସେ ଏବେ ନିଜେ ନିଜେ କରୁଛେ ଆଉ ମତେ କରବାର୍ ଲାଗି ବି ନା ପଡ଼ବାର୍। ବହୁତ ସୁନ୍ଦର ପୁରା, ଆମେ ବଡ଼ମାନେ ଯେନ୍ତା କରସୁଁ, ସେ ବି ଦେଖୁନ୍ କେତେ ବଢ଼ିଆ କରୁଛେ। ବ୍ରଶ କର, ବ୍ରଶ କର ବେଟା। ବାବୁ, ବାବୁ, ଆ ଦେଖ, ଆ ଦେଖ, ଇଆଡ଼େ ଦେଖ। ଟିକେ ହାଏ କରିଦିଅ, ଗାଇସ୍ ମାନଙ୍କୁ ହାଏ କରିଦିଅ। ଇଆଡ଼େ, ଇଆଡ଼େ ଦେଖ, ମୋବାଇଲକେ ଦେଖ, ମୋବାଇଲକେ ହାଏ କରିଦିଅ। ହ୍ୟାଲୋ କରିଦିଅ ଟିକେ। ଏନ୍ତା କରିଦିଅ, ଏନ୍ତା କରିଦିଅ ଟିକେ, ଏନ୍ତା କରିଦିଅ। ଏ ଦେଖ, ଏ ଦେଖ, ଇଆଡ଼େ ଦେଖ। କରିଦିଅ ଟିକେ। ଗାଇସ୍ ମାନଙ୍କୁ କରିଦିଅ ଟିକେ ଏନ୍ତା, ଏନ୍ତା, ଏନ୍ତା କରିଦିଅ। ଉତରିବୁ? ଏନ୍ତା କରିଦିଅ, ଏନ୍ତା କରିଦିଅ। ୱାଓ! ଏଇଟା ଦେଖୁନ୍, ମୁଇଁ ଗରମ ପାନି ଟିକେ ଦେଇ ଦେଇଥିଲି, ଆଉ ଏଟା ଟିକେ ଯଦି ଫୁଟେଇ ଦେବେ ବେଲେ ଗୁରସ୍ ଟିକେ ଦେଇକରି ବହୁତ ବଢ଼ିଆ ହେସି। ଆଉ ଏଟା ଯେନ୍ ଦାନା ଦାନା ଅଛି ସବୁ ଏଟା ସଫ୍ଟ ହେଇଯିବା ବେଲେ ଛୁଆମାନେ ଆରାମସେ ଖାଇପାରିବେ। ତ ଭ୍ଲଗ୍‌ରେ କଣ୍ଟିନ୍ୟୁ ରହୁନ୍, ଆଜି କାଣା କାଣା ହଉଛି ଯେ ମୁଇଁ ଆପଣଙ୍କୁ ଦେଖଉଛେ। ତାପରେ ଏଇଟା ଦେଖୁନ୍, ବାପା ନେଇକରି ପଲେଇ ଆସଲେ ମାଛ, ଆଉ ନାନୀ ଏଟା ସବୁ ଧୁଆ ଧୁଇ କରବାର୍ ଲାଗି ଲାଗି ପଡ଼ଲେନ। ଆଉ ବେଶୀ ଯଦି ଲେଟ୍ କରବି ବେଲେ ବହୁତ ଖରା ହେଇଯାଉଛେ ଇହାଦେ, ତ ସେଥିର୍ଲାଗି ନାନୀ ଏଇଟା ସବୁ କଟା ବଛା କରବାର୍ ଲାଗି କାଣା ବେଟା ଏଟା? ରେଡି କଲେନ ସବୁ। ଏଇଟା ଗୁଟେ ବିଲେଇ ଜୁଗିଛେ, ଦେଖ, ଦେଖ, ଟିକେ ହାଏ କରିଦିଅ, ହାଏ କରିଦିଅ, ମୋବାଇଲକେ ଦେଖ ବାବୁ। ଇତାର ଇହାଦେ କାତି ଛଡ଼ାମା। ଏଇଟା ଦେଖୁନ୍, ମୁଇଁ ଗୁଟେ ଅର୍ଡର କରିଥିଲି ଅନଲାଇନରୁ ମାଛର କାତି ଛଡ଼ାବାର୍ ଲାଗି, ଆଉ ଏଥିରେ ବହୁତ ସୁନ୍ଦର ହିସାବେ ସବୁ କାତି ଛଡ଼େଇ ହେଇଯାଏସି। କେତେ ସେ ପନିକିରେ ହେଲେ କରବେ, ପନିକିଟା ପୁରା ଥୁତା ହେଇଯାଏସି, ସେଥିର୍ଲାଗି ଏନ୍ତା ଗୁଟେ ଘିନବାର୍ କଥା। ଆଉ ବେଶୀ ପ୍ରାଇସ୍ ବି ନାଇଁ ପଡ଼େ, ବହୁତ କମ୍ ପ୍ରାଇସ୍, କେତେ 100 କେତେ ସମଥିଙ୍ଗ ଏନ୍ତା ପଡୁଥିଲା। କରାହଉଛି ବ୍ରସ୍। ତମେ କରି ସାରିଲନ ବ୍ରସ୍? ଏଟା ବାବୁ ହେଇଗଲାନ ରେଡି, ଆଉ ଇହାଦେ ବାବୁ ବୁଲି ଯିବା। ପାଉଡର ମାଖୁଛେ ଦେଖୁନ୍, ଖାରୁଆ ବାବା। ଏଣ୍ଡା ନକଡ଼ି, ଏଣ୍ଡା ନକଡ଼ି। ଇଆଡ଼େ ଦେଖି ଦେ ଟିକେ, ଏ ଦେଖ, ଏ ଦେଖ। ହାଏ କରିଦିଅ, ହାଏ କରିଦିଅ। ଏ ଦେ। ଇଆଡ଼େ ବାବୁକେ ସବୁ ତାର କାମ ଧାମ ସାରିଲା ପରେ ଇଆଡ଼େ ନାନୀ କାଟି କୁଟା ସାରିଥିଲେ ନ। ଏଇଟା ଦେଖୁନ୍ କେତେ ଅଣ୍ଡା ବାହାରିଛି। ଆଉ ଏଇଟା ହଉଛି କାରଫିଲିସ୍ ମାଛ, ଦୁଇଟା ଅଧା କେଜିଆଟା ଅନା ହେଇଥିଲା। ଏଇଟା ଟାଇମ୍ ହେଇଗଲାନ 8:45। ଆଉ ମୁଇଁ ଇହାଦେ ଗାଧେଇ ଗୁଧା କରି ଏଇଟା ରେଡି ହେଇଗଲିନ। ଆଉ ଏଇଟା ଦେଖୁନ୍ ବେଡସିଟ୍ ପତର ବି ସବୁ ଏଇଟା ମୁଇଁ ଝାରି ଝୁରା ଦେଲିନ। ଆଉ ବାବୁ ଏଇଟା ଦେଖୁନ୍ ରଡୁଛେ, ସାଉଣ୍ଡ ବି ଶୁଭୁଥିବା। ଆଉ ତାପରେ କାଣା କାଣା କରୁଛେ, ଚାଲୁନ୍ ଆଗକେ ଦେଖମା। ସ୍ପେସିଆଲି ଆମର ଝିଅମାନଙ୍କର ଫେଭରେଟ୍ ଜିନିଷ୍ ଗୁଟେ ଖାଇବାରଟା କାଣା କହୁନ୍? ସେଟା ହଉଛି ମୁଢ଼ି। ଟେନ୍ ଟେନ୍। ମୁଢ଼ି ଯଦି ହେଇଯାଇଛି ଆଉ ଆମକୁ କିଛି ବି ଦରକାର ନାଇଁ ପଡ଼େ ଖାଇବାର୍। ଦେଖୁନ୍, ଏଟା ପିସେଇ ଦେଇଛେଁ ଟମାଟର ଚଟନି। ଟିକେ ମୁଢ଼ିରେ ଦେଇଦେମା ଇହାଦେ। ମୁଢ଼ି ପାଗ ବନିକି ରେଡି ହେଇଗଲା, ଚଲୋ ଖାଇବା। ତ କିଏ କିଏ ଖାଇବ ଯେ ଜଲ୍ଦି ଜଲ୍ଦି ପଲେଇ ଆସ, ଆମର ମୁଢ଼ି ପାଗ। ତାପରେ ଏଇଟା ଦେଖୁନ୍, ନାନୀ ଛାନୁଥିଲେ ମାଛ, ଆଉ ମୁଇଁ ଯାଇକରି ଏଇଟା ସୁଟିଂ କରିଦଉଥିଲି। କେତେବେଲେ ମୁଇଁ ବି ଟିକେ ଟିକେ ଯାଇକରି କରି ଲାଗୁଥିଲି। ଆଉ ମାଛ ମାଂସ ଆନଲେ ପ୍ରାୟ ନାନୀ ଏକା ରାନ୍ଧସନ୍, ବଢ଼ିଆ ରାନ୍ଧସନ୍, ସେଥିର୍ଲାଗି ରାନ୍ଧ କହେସୁଁ ଆମେ ସମସ୍ତେ। ମୁଇଁ ବି ଜାନ୍ସି, ଏବେ ଟିକେ ଟିକେ ଶିଖ୍ଲିନ, ବାକି ମାଛ ଟିକେ ହେତେ ଭଲ୍ସେ ନାଇଁ ଜାନି, ମାଂସଟା ଜାନ୍ସି। ତ ନାନୀ ଭଲ୍ ଜାନ୍ସନ୍, ସେଥିର୍ଲାଗି ନାନୀକେ ଆମେ କହେସୁଁ ସମସ୍ତେ ରାନ୍ଧବାର୍ ଲାଗି। ତ ଏଇଟା ନୁନ୍ ହଲ୍ଦିରେ ଦେଖୁନ୍ ଗୁଲେଇ ଦେଇଛନ୍। ଏତେ ଜୋର୍ ସେ ଫୁଟୁଥିଲା ମାଛ ଯେ ନାଇଁ କହୁନ, ପୁରା ପାସ୍କେ ବି ଯାଇ ନାଇଁ ହଉଥାଇ। ଫିର୍ ବି ମୁଇଁ ସୁଟ୍ କରିଦେଇଛେ, ମତେ ବି ଟିକେ ଟିକେ ଛିଞ୍ଚଡ଼ି ଗଲା। ବାବୁ ଏଟା ଗାଧେଇକିରି ଆସଲାନ, ରଡୁଛେ ଦେଖୁନ୍। କାଣା ଖାଇବୁ? କାଣା ବେଟା? ହଁ, ଖାନା ହେଇଛେ ଆଜି ଭାତ, ମୁଗ ଡାଲି, ଏଟା ଗାଜର କେରେ ଦେଖୁନ୍ ସିଝେଇ ଦେଇଥିଲି, ଆଉ ଏଟା ଆଲୁ ସିଝା। ହଁ, ଆଜି ବାବୁ ଗୋଟେ ମୁଡ଼ ଛଡ଼େଇଛେ, ଆଉ ଦେଖୁନ୍ କେନ୍ତା କ୍ଲଚର ଖିଚିଛେ, ପୁରା ନିନି ବାଗି ଦିଖୁଛେ। ତ ମୁଇଁ ତ ବାବୁକେ ଏଟା ଗଧେଇ ନେଇଥିଲି, ବେଲେ ନାନୀଟା ରାନ୍ଧି ଦେଇଛନ୍। ଦେଖ, ପୁରା ବେସର ଝୋଳ ମସ୍ତ ହେଇଛେ। ଆଉ ଏଇଟା ଯେନ୍ ଦେଖୁଛ, ଏଇଟା ହଉଛି ଆମର ମାଛର ମଞ୍ଜି, ମାନେ ମାଛ ଅଣ୍ଡା। ପୁରା ବଡ଼ ବଡ଼ ପିସ୍ ହେଇଛେ, ମସ୍ତ ହେଇଛେ ଦେଖ। ଆମେ ତ ବେସର ନାଇଁ ଖାଉଁ, ନାନୀ ଆଉ ମୁଇଁ ବେସର ନାଇଁ ଖାଉଁ, ତ ଆମର୍ ଲାଗି ମସଲା କରାହେଇଛେ। ଏଟା ହଉଛି ମସଲା, ମାଛ ମସଲା। ଏଟା ବି ମସ୍ତ ହେଇଛେ ଦେଖ। ବଡ଼ ମାଛ ଆକ୍ଚୁଆଲି ବେସର ଖାଏସନ୍, ବାକି ଆମକୁ ପସନ୍ଦ ନାଇଁ ଲାଗେ। ଆଉ ମୋର୍ ଥାଇରଏଡ୍ ଅଛି, ସେଥିଲାଗି। ମାଂସ ଯେନ୍ ଦିନ ହେଇଥିସି ଫ୍ରେଣ୍ଡସ୍, ପୁରା ଆମ ଘରେ କିଛି ନାଇଁ ହୁଏ, ଆମେ ଭାତ ଦେଲ ଆଉ ମାଛ କି ମାଂସ ଜଣକୁ ଖାଏସୁଁ। ବାକି ବାପା ନାଇଁ ଖାନ୍, ସେଥିଲାଗି ତାଙ୍କର୍ ଲାଗି କରାହେଇଥିଲା ଭଜା।